ଆମର ବ୍ଲଗ ଦେଖବେ ତ? ଦେଖବେ। ମତେ ନାଇଁ ଲାଗବା ଯେ ଆମର ବ୍ଲଗ ମାନେ ଦେଖବେ ବୋଲି। ଚାଲ ଭାଇ, ନାଇଁ ତ ଧୀରା କେନ୍ତା ହେସ? ଆଜିର ବଜାରେ ପୁରା ଟମାଟୋ କେଜି ପୁରା 60 ଟଙ୍କା ନଉଛନ୍, ବାକି ରେଟ୍ ମାନେ ବଢ଼ି ଯାଇଛେ ପୁରା। ସ୍କାର୍ଫ ଧର, ପୁଛି ଦିଅ। ସ୍କାର୍ଫ ଧର, ପୁଛି ଦିଅ। ଏ ବା। ଭାଇ, ରଥଯାତ୍ରା ଆଜି। ଜୁହାର, ଜୟ ମା ମାଣିକେଶ୍ୱରୀ। ସ୍ୱାଗତ କରୁଛେ ମୋର୍ ଗୁଟେ ନୂଆ ସେକେଣ୍ଡ ବ୍ଲଗକେ। ଆର୍ ଆଜି ଆମେ ଯାଉଛୁଁ ଶନିବାର ବଜାର, ଯେନ୍ଟା କି ଶେରଗଡ଼ ନେ ହେସି, ଆଉ ଟିକେ ଟିକେ ଭୁରି ପକଉଛେ। ଆପଣମାନେ ତ ଜାନିଥିବ କି ବର୍ଷା ମାସଟା ଯେତେବେଲେ ବି ପାନ୍ ଆନବା ତାର୍ କିଛି ଗ୍ୟାରେଣ୍ଟି ନାଇଁ। ଦେଖ, ବର୍ଷା ଛାଡ଼ିଥିଲା ଯେ ଆମେ ବଜାର ଯିବାକେ ଗାଡ଼ି ଧରିକିନା ଦୁଇ ଜଣ ବାହାରିନୁ, ବାକି ଏବେ ଭୁରି ପକାଲାନ, କେତେବେଲେ କେନେ ଭିଜି ଯିମୁ ତାର୍ କିଛି ଗ୍ୟାରେଣ୍ଟି ନାଇଁ, ନା କେଁ? ତ ଅଧା ଭିଜିଲି ନା। ଭିଜିଲ ନା? ମୋର୍ ବି ତ ବହୁତ ସାରା ପଟପଟା ହେଇଗଲା। ବଜାରରେ କାଁ କାଁ କିଣମା ଆଜି? ଦେଖମା, ଯା ଜାଣା ବେଶୀ ରେଟ୍ ଥିବା, ତା କାଣା କିଣମା। ବେଶୀ ରେଟ୍ ଥିବା ଓଟା? ଏ ହୋ। ଆମର ବ୍ଲଗ ଦେଖବେ ତ? ଦେଖବେ। ମତେ ନାଇଁ ଲାଗବା ଯେ ଆମର ବ୍ଲଗ ମାନେ ଦେଖବେ ବୋଲି। ଏତେ ବର୍ଷା ହଉଛି ଯେ ସାୟଦ ମାନେ ଏତେ ଲୋକ୍ ନାଇଁ ହେବେ କାଏଁ ଯେ ବଜାରରେ, ନା କାଁ? ମୁଇଁ ତ ଭିଜି ଗଲି ନା। କେଡ଼େ କେଡ଼େ ବଡ଼ ବଡ଼ ବୁନ୍ଦା ପକାଲା। କେନେ ଗୋଟେ ଅଟକି ପଡ଼ମା କେଁ? ଫାଇନାଲି ଆମେ ମାର୍କେଟ ପାସ୍କେ ଆସିଗନୁ। ଦେଖ ଗାଇଜ୍, ତ ଆମେ ପହଞ୍ଚି ଗନୁ ନା ମାର୍କେଟକେ। ଆଉ ଇଟା ଆମର ମାର୍କେଟରେ ବର୍ଷା ନେ ଭିଜି ଭିଜି ଲୋକମାନେ ଛତା ଧରିକିନା ଦେଖ ବଜାର କରୁଛନ୍ ଯେ। କାଁ କାଣା, କେନେ କେନେ ମା? କାଁ କାଣା ନେବା ନା? କେନ୍ ଦୁକାନ ମାନେ ଆସନ୍, ହେ ଦୁକାନ। ହେ ଦୁକାନ ନେସନ୍। ଇଟା ହେଲା ଆମର ଶନିବାର ବଜାର ଛୋଟଟା। ଏ ଆମର ସୁଟ୍ ଚାଲିଛେ। ଇଆଡ଼େ ଆସ ହୋ, ଇଆଡ଼େ ନେସନ୍। ଚାଲ ଭାଇ, ନାଇଁ ତ ଧୀରା କେନ୍ତା ହେସ? ହେନ୍ତା କେଁ? ଚାଲ, ବାକି ଆମେ ଛତା ନାଇଁ ଧରବା ଆରୁ ମାର୍କେଟ ଆସିଛୁ, ପାନେ ଭିଜି ଭିଜି ଦେଖ। हेलो गाइस, स्वागत करता हूँ। ସ୍କାର୍ଫ ଧର, ପୁଛି ଦିଅ। ସ୍କାର୍ଫ ଧର, ପୁଛି ଦିଅ। ଏ ବା। ଭାଇ, ରଥଯାତ୍ରା ଆଜି ଅଛେ। ଦେଖ ଭାଇ, ଆମକୁ ସ୍କାର୍ଫ ଦେଲେ ହୋ, କେଡ଼େ ବଡ଼ କଷ୍ଟମର। ହଉ ଧର, ଧନ୍ୟବାଦ ହୋ। ୟୁଟ୍ୟୁବ ନେ ବି ଇଥର ବ୍ଲଗ ବନାବା ଷ୍ଟାର୍ଟ କନୁ ନ। ଫଲୋ କରିଦେବି, ସବସ୍କ୍ରାଇବ କରିଦେବି। ହଏ। ମୋର୍ ଘରେ ତିନିଟା ମୋବାଇଲ ଅଛି, ମୁଇଁ ତିନିଟା ସବସ୍କ୍ରାଇବ। ଓ ଭାଇ, ସତେ କେଁ? ଯାହା ପାଇଲେ କରିଦେସି, ରାଜରେ। ହଏ। ହଉ ଦିଅ ଆମକେ କାଁ କାଣା ନେମା? ଆଲୁ ନେମା 2-3 କେଜି। 2 ଆର୍ 3 ବୋଇଲେ 5 ହେଇଗଲା। 5 କେଜି ଆଲୁ ନେଲେ କେତେ ଟଙ୍କା ମାନେ ଡିସକାଉଣ୍ଟ କରୁଛ ଅଛି? ମସଲା ମାନେ ନେବ ତ? ପଛେ କାଲ ନାଇଁ ହେବାର ଅଛି ଯେ ଘଟଲା ବୋଲିକିନା, ପୁରା ସତେଜଟା ନା ପୁରା। ହଏ। ମିଶେଇ ଦିଅ। ଆର୍ ପିଆଜ କେତେ ନେସନ୍? ପିଆଜ ତ 1 କେଜି ଦେଇଥ। ଏତେ ବର୍ଷାରେ ଭାଇ ମାର୍କେଟ ଭିତରେ ଭିଡ଼ ଭିତରେ ସୁଟ୍ କରବାର ପଡୁଛେ ହେଲା। ବାକି ସବସ୍କ୍ରାଇବ ତମର ଉପରେ ଡିପେଣ୍ଡ କରୁଛେ। ବିନା ଲାଜା ଖୁଜା ନା ଆମେ ମାନେ ସୁଟ୍ କରୁଛୁଁ ହେଲା। ତେଲ ଗୁଟେ ଦିଅ। ଆର୍ କାଣା ନେମା ହୋ? ଆର୍ କାଣା ବୋଲମା? ହଲ୍ଦି କେ? କେତେ? 20 ନାଇଁ ଦେବୁ ମା। ଗ୍ରୀନଟା। ଏଇଟା ତ ମୁଇଁ ଖୁଲାରେ ବିକି 40 ଟଙ୍କା। ଆମର ଆଲୁ ଦେଖ, 5 କିଲୋ କେତେ ଭରା ହଉଛେ। ଭାବୁଥିବ କି ଇଟା ବିହା କରିଆ କି ଭୋଜି ଭାତ କରା ବୋଲେ, ବାକି କେନ୍ଟା? ଏ ସୋୟାବିନ ପା ଠିକ ତ ରହି। ଛୋଟଟା, ଛୋଟଟା। ଛୋଟଟା କି? ଓ, ଇଟା ନେମା। କେତେ ଦେମି? ଇଟା ବସ୍ତା। ପାଏ ଦେମି କି ଅଧା କେଜି? ହଁ, ଦେ, ପାଏ ଦେ। 40 ଟଙ୍କା ନେବୁ। ଅଧା କେଜି ଦଉଛ, କନସେସନ୍ ଦେଇ। ହଲ୍ଦି ଗୁଣ୍ଡ 20 ଟଙ୍କା ଦିଅ। ଏଇ ସେ ଆଲୁ ଚନା କାଣା ତରକାରୀ କଲେ ଚନା ବଡ଼। ଗ୍ରୀନ୍ ମଟର ନେଲେ 60। ବୁଝିଲି କେଁ? ହଏ। 150, ତମର ହେଟା 50, 200। 2 କେଜି ହେବା। ତମେ ଖାଲି ସୁଟିଂ କରୁଛ। ବାକି ଆମକେ ବାଛବାକେ ନାଇଁ ଦେବା ବାବୁ, ସବୁ କିଛି ତାକର କରି ଦଉଛନ୍ ପୁରା। ନାଇଁ କେଁ? ହଁ। ଟମାଟୋ 2 କେଜି, ଆର୍ କାଣା ନେବ? ଆଲୁ ଧରଲ କେଜି। ଆମରଟା ପିଆଜ କରିଦିଅ ହେନ୍ତା ହେଲେ। ପିଆଜ କେଜି ତ? ହଏ। ଇଆଡ଼େ ତାଙ୍କଟା ଏଇଟା ରଖ ଆରେ। ଇଥର ଟମାଟୋ ଖୁବ୍ ରେଟ୍ ହେଇଗଲା କେନ୍ତା ହୋ? ହାଁ? ହେନ୍ତା। 1100। କାଁ ହେନ୍ତା କେଁ? ହଁ। ହେ ବସିଛନ୍, ହେ କାଟନ୍ ଆଜି 1100। ଟମାଟୋ ମାନେ ହେନ୍ତା ତୁପି ତୁପି ରଖିଥିଲେ ଏବେ କାମ୍ ଦେସି, ନାଇଁ କେଁ? 20 ମା, 20, 20। ନେବ ଭାଲ କଟି। 10 ଟଙ୍କା କମା, 2 କିଲୋ ନେମୁ। ସୋ ଫାଇନାଲି ଗାଇଜ, ଆମର ବଜାର କରା, ବର୍ଷା ଭିଜି ଭିଜି ନେ ଆମର ବଜାର କରା ସରିଗଲା। କାଁ ବୋଲଛ? ଆଉ ଦେଖି ପାରୁଥିବ, ଗଲା ଟାଇମ୍ ନେ କେତେ ମାନେ ଡ୍ରାଏ ଥିନୁ ଆଉ ଏବେ କେତେ ଭିଜି ଯାଇଛୁ। ନା ହୋ? ଆଉ ବର୍ଷା ନେ ବି ଭାଇ ସୁଟ୍ କରା ହଉଛି, ବାକି ତମର ସପୋର୍ଟ ରହିଲା, ତମେ ସପୋର୍ଟ କରବ ୟା ନାଇଁ କର, ହେଲା, ଏତ୍କି ତମର ଉପରେ ମୁଇଁ ଛାଡ଼ି ଦେଇଛେଁ ଭିଡିଓ ଅପଲୋଡ କରିକିନା। ତମେ ସବସ୍କ୍ରାଇବ କରବ ଯଦି ଭଲ୍ ଲାଗଲା ବୋଲେ, ଆଉ ଯଦି ଭଲ୍ ନାଇଁ ଲାଗୁଛେ ବୋଲେ ସବସ୍କ୍ରାଇବ ନାଇଁ କରବ।